ଏନ୍ତା କାଏଁ କାମ୍ ପଡ଼ଲା ଯେ ଆମକୁ ବଲାଙ୍ଗୀରକେ ଯିବାର୍କେ ପଡ଼ଲା? ଜୁହାର ସାଙ୍ଗମାନେ, ଜୟ ମା ମଙ୍ଗଳା। ସ୍ୱାଗତ କରୁଛେଁ ମୋର ଆଉ ଗୁଟେ ଛୋଟିଆ ମିନି ବ୍ଲଗ୍‌କେ। 90 ଟଙ୍କା MRP ଅଛେ କେଁ? 205 ଟଙ୍କା ଥିଲା, କମିଛେ କେଁ? ଲମ୍ବା ସଫର ଯଦି ଯିବ ବୋଲେ ଗାନା ନାଇଁ ଶୁନିକରି ଯିବ ବୋଲେ ବହୁତ ବୋରିଂ ଲାଗ୍ସି। ଆମେ ଗାନା ଶୁନି ଇଥିର୍ ଲାଗି ନାଇଁ ପାରୁଥିଲୁ କି ଦାଦା ସହିତ ଫୋନ୍ ଥି କଥା ଲାଗୁଥିଲା। ଦୁକାନକେ ଛାଡ଼ିକରି ଆସିଥିବାର୍ ଲାଗି ତାର୍ ଫୋନ୍‌ଟା ବହୁତ ଆସୁଥିଲା, ସେଥିର୍ ଲାଗି ଆମେ ଗାନା ଶୁନିବାକେ ନାଇଁ ପାରୁଥିଲୁ। ତ ଫାଇନାଲି ଆମେ ଯେନ୍ ଜାଗାକେ ଆସବାର୍ କଥା ସେ ଜାଗାକେ ପହଞ୍ଚି ଯାଇଛୁଁ। ଇଟା ଆମେ ଯେନ୍ ଜାଗାକେ ଆସିଛୁଁ ତାର୍ ଫ୍ରଣ୍ଟ ସାଇଡ୍ ହେ। ଆମେ ଆସିଛୁଁ କୁବାଟା ସୋରୁମ୍‌କେ। ଆମେ ସୋରୁମ୍ ଆସବାର୍ କାରଣ ଇଟା କି ଆମର୍ ଟ୍ରାକ୍ଟରର ସାମାନ ମାନେ ନସି ଯାଇଛେ, ଇଞ୍ଜିନ୍ ଫାଡ଼ିଛୁଁ, ସେଥିର୍ ଲାଗି ଇଞ୍ଜିନ୍‌ର ସାମାନ ମାନେ ଆମେ ନେବାର୍‌କେ ଆସିଛୁଁ। ତ ସେମାନେ ତ ପଲେଇ ଗଲେନ, ମୁଇଁ ଗାଡ଼ିକେ ପାର୍କିଂ କରିକିରି ମୁଇଁ ଯିବିନ। ଏତ୍କି ଦୂର ଆମର ଆଇବାର୍ କାରଣ ଇଟା ଏ କି ସମ୍ବଲପୁର କିମ୍ବା ଝାରସୁଗୁଡ଼ା ଇଟା ଇ ସାମାନ କୁବାଟାର ମିଲବାର୍ ବହୁତ କମ୍ ଚାନ୍ସ ଥିସି, ଆଉ ବଲାଙ୍ଗୀରନ ଇ ସାମାନ ମିଲବାରଟା ବହୁତ ଫୁଲ୍ ଚାନ୍ସ ଥିସି, ସେଥିର୍ ଲାଗି ଆମେ ଏତ୍କି ଦୂରକେ ଆସବାର୍ କାରଣ ଏ। ତ ଭିତରେ ଏଣ୍ଟ୍ରି କରଲା ବାଦ ଦେଖୁଥିବ କୁବାଟାର ଫୋର୍ ହ୍ୱିଲ୍, ତାପରେ ଇଆଡ଼େ ଅଛେ ପଲ୍ହା ଜଗାବାର୍ ମେସିନ୍, ତାପରେ ଇଆଡ଼େ ମାନେ ଲୋକମାନେ ବସିଛନ୍, ସେମାନେ ଯେନ୍ ମାନେ ଗାଡ଼ି ମାନେ ଫାଇନାନ୍ସ କରସନ୍, ଆଉ ଇ ମାନେ ଦେଖୁଥିବ ଦୁହି ପଟ ଏଇଟା ସାମାନ ଘିନିକିରି ପଇସା ଗନୁଛନ୍। क्या बात है सर, क्या बात है सर, क्या बात, ये बात है। ତ ଆମେ ଆସିଥିସୁଁ ତିନ୍ ଲୋକ୍, ମୁଇଁ, ଦାଦା ଆଉ ଦାଦାର ସାଙ୍ଗଟେ। ଇନ ସାମାନ ସୁମନ ଘିନିକିରି ସାରଲା ପରେ ଆମେ ସିଧା ପଲାସୁଁ ଖାଇ କାଞ୍ଜେ ଢାବାକେ। ତ ଇନ ଦେଖି ପାରୁଥିବ, ସିଧା ମଗେଇ ଦେସନ୍ ପତର୍ ପୁଡ଼ା, ଚିକେନ୍ ପତର୍ ପୁଡ଼ା। ଲାଲ୍ ଜର୍ ଜର୍ ଦିଶୁଛେ, ମିର୍ଚା ପଡ଼ିଛେ, ଲେସୁନ୍ ପଡ଼ିଛେ। ତ ପହେଲା ପତର୍ ପୁଡ଼ା ଖାଇନୁ ଆଉ ପଛେ ମିଲ୍ ମଗାମା ବଲସନ୍। ତାପରେ ଆଉ କାଣା, ଘିଚି ବସୁଁ ତାର୍ ସଙ୍ଗେ ଚଟନି ସଙ୍ଗେ। ଆଉ ଇଟା ଦେଖୁଛ ଲାଲ୍ ଜର୍ ଜର୍ ଚଟନି, ଘିଚି ବସୁନ ସରୁ ସରୁ। ତ ଢାବାନୁ ଖାଇ ଖୁଆ ସାରି ସାରଲା ପରେ ଆମେ ସିଧା ପଲଉଛୁଁ ଘରକେ। ଘରକେ ପଲାଲା ବୋଲେ ଆମେ ତ ଜାନୁଛ ଉମା ଫ୍ୟାନ୍, ଉମାର ଗାନା ଶୁନତେ ଶୁନତେ ସିଧା ପଲାସୁଁ। ଆଉ ଉମାର ଗାନା ନାଇଁ ଶୁନଲେ କେବେ ବି ଲଙ୍ଗ୍ ସଫର କେବେ ବି କାହିଁ ଯାଇ ନି ପାରନ। ଆମେ ତୋର୍ ଦିବାନା ନାଇଁ ହେଇଥିଲେ, ପରୀ ଲେଖେ ହେଉ କି ଚକା ଚନ୍ଦ ଚେହେରା, କାହାକେ ଦେଖାତୁ ନା ଗରି, କାହାକେ ଦେଖାତୁ ନା ଗରି। ହେଲା ରେ, ହେଲା ରେ ଗୁରି ବହୁତ ହେଇଗଲା, ହେଲା ରେ, ହେଲା ରେ ଗୁରି ବହୁତ ହେଇଗଲା। ତୋର୍ ଲାଗି ବୋଲି ରେ ଲେଲା, ଟାଉନ ସାରା ପାଗଲ ହେଲା। ମଧୁବାଲା ରେ ମଧୁବାଲା, ମଧୁବାଲା ରେ ମଧୁବାଲା। ତ ଆଜିର୍ ଭିଡ଼ିଓ ଏତ୍କି, मिलते हैं नेक्स्ट ब्लॉग में। ପୁରା ଭିଡ଼ିଓ ଦେଖବାର୍ ଲାଗି ସବକୁ ଅଶେଷ ଅଶେଷ ଧନ୍ୟବାଦ। Thank you.